ଶରୀରଂ ପାତୁ ସର୍ବଦା ଇତି ଶ୍ରୀ ହନୁମାନ କବଚ। ଜୟ ଶ୍ରୀ ହନୁମାନ। ସ୍ୱାମୀଜୀ, ନମସ୍କାର। ଆପଣ ନାଇଁ ଚିହ୍ନି ପାରିଲେ ଆମକୁ? ଓହୋ ହୋ ହୋ। ସେଦିନ ଯେନ୍ ଠିଆ ହେଇକିରି ଦୁଃଖରେ ଥିଲ, ସେମାନେ ନେ? ଆଜ୍ଞା, ଆଜ୍ଞା। ଆଚ୍ଛା, କେନ୍ ଆଡ଼େ ଆସଲ ବାବୁ ମାନେ? ଆପଣ ତ କହିଥିଲେ ଅସୁବିଧା ହେଲେ ସାହାଯ୍ୟ ଲାଗି ଆସବାର ଲାଗି। ତ ବହୁତ ଲେଟ୍ କରିଦେଲ ବାବୁ ମାନେ, ସେ ମାଲ ତ ପାର ହେଇଗଲା। ସବୁଦିନ ଆମର ଭାଗ୍ୟ ଖରାପ ପ୍ରଭୁ। ଆମକେ ବଞ୍ଚେଇ ଦିଅନ୍ତୁ ଆଜ୍ଞା। ବାବା, ଗୁଟେ ଜାଗା ଅଛେ, କିନ୍ତୁ କହୁଛେ 2 ଲାଖ ଟଙ୍କା ନେବା। ମାଲ ଅଛେ? ମାଲ ଅଛେ। 2 ଲକ୍ଷ କହୁଛେ? ହଁ। ଆଚ୍ଛା। କିନ୍ତୁ ସିଓର ମିଲବା। ଏ ଶୁଣ, 2 ଲକ୍ଷରେ ମାଲ ମିଳିଯିବା ବୋଲିଛି। ଯେ ସ୍ୱାମୀଜୀ, ଆମର ଲାଗି 2 ଲକ୍ଷ ଟଙ୍କା ବହୁତ ବେଶୀ ହେ। ଆରେ କେତେ ଦେଇ ପାରବ କହ ହେଲେ? ଆମେ ଜମି ବାଡ଼ି ସବୁ ବିକଲେ ଅତି ବେଶୀରେ ଲାଖେ ଟଙ୍କାରୁ ବେଶୀ ନା ହୁଏ। ଆଚ୍ଛା, ଆଚ୍ଛା, ଠିକ ଅଛି। ଆଜ୍ଞା। ଲାଖେ ଯୋଗାଡ଼ କରି ପାରବ ତ? ଆଜ୍ଞା, ଆଜ୍ଞା। ହଁ, ତାହେଲେ ଆମେ ଲାଖେ ଯୋଗାଡ଼ କରିଦମୁ ଆଉ। ହଁ। ସାହାଯ୍ୟ ମଣିଷ, ଆରେ ଆମର ଭକ୍ତ ହେଲ ପରେ ତୁମେ, ହନୁମାନ ଭକ୍ତ। ଆପଣ ସ୍ୱୟଂ ଭଗବାନ ଆନ୍ ପ୍ରଭୁ। ନା, ସବୁ ଜୟ ଶ୍ରୀ ହନୁମାନ, ଜୟ ଶ୍ରୀ ହନୁମାନ। ଯେ ସ୍ୱାମୀଜୀ। ହଁ। ପ୍ରକୃତରେ ଏତେ ଆମେ କମେଇ ପାରମୁ? ଆରେ ଲକ୍ଷ ଲକ୍ଷ ଟଙ୍କା କମାବ ଆଉ। ଯେ କେନ୍ତି କାଣା, ଆମେ ତାର ଉପାୟଟା ତ ଜାଣିନେ। ଗୁରୁ ବୋଲି ମାନିଛ ତ? ଆଜ୍ଞା, ଆଜ୍ଞା। ହନୁମାନର ଭକ୍ତ ତ? ହଁ। ଆରେ ଏଟା ମୋର କାମ ଆଏ। କେନୁ ମାଲ ଆଏବା, କାହାକେ ବିକମା, କେତେରେ ବିକମା, ଲକ୍ଷପତି ହେବାର ଲାଗି ଯାଉଛ ପରେ, ଆଉ ଗୁରୁ ନିକେ ଆସିକି ତୁମେ ଚିନ୍ତା କରୁଛ ହେଥିର ଲାଗି? ଏ ର, ର, ର। ଜୟ ଶ୍ରୀ ହନୁମାନ। ଆପଣ ବୋଲେ ଯେନ୍ତା ଭଗବାନ ମାନେ। ନାଇଁ ହୋ, ସବୁ ମାଲ କମାବ, ଗାଡ଼ି ଘୋଡ଼ା ବଙ୍ଗଲା ରଖବ। ଏରା ମୁଇଁ ଟିକେ ଫୋନ ଲଗାଉଛେଁ, ଆଜ୍ଞା, ଆମ ପାର୍ଟିକେ ଡକେଇ ଦଉଛେଁ। ଆଜ୍ଞା। ହେଲା ତ? ହଁ। ଠିକ ଅଛି। ହ୍ୟାଲୋ, ଏ ବାବା ମାରୁତି? ହଁ, ହଁ, ମୁଁ ବାବା କହୁଥିଲି, ଜୟ ଶ୍ରୀ ହନୁମାନ। ଏ ଶୁଣ ତ, ଟିକେ ଯଦି ଆସିଲେ କାଣା କି ଆମର ଯୋଉଟେ ଭକ୍ତ ଆସିଛନ୍। ହଁ, ହଁ, ସେ ହନୁମାନ ପଇସା ଲାଗି। ହଁ, ହଁ, ହଉ, ହଉ। ଜଲଦି ଟିକେ, ପାଖେ ଅଛ ତ? ଆଚ୍ଛା, ଠିକ ଅଛି। ଜୟ ଶ୍ରୀ ଜୟ ଶ୍ରୀ ହନୁମାନ। ଆରେ ବାବା ମାରୁତି। ହଁ। ବସ, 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 ବସ। ଡକାବାର କାରଣଟା ହଉଛେ, ହଁ ବାବା। ଇଟା ଆମର ଯୋଡ଼େ ଭକ୍ତ ଅତି ନିଜର, ସେ ହନୁମାନ ପଇସା ଲାଗି, ମାନେ, ଯେ ବୁଝିପାରିଲ ତ ମାରୁତି? ହଁ ବାବା। ଆରେ ଆମର ଇ ଭକ୍ତ ମାନଙ୍କର ନା, ଆମର ଭାଇ ମାନଙ୍କର ପାଖେ ଗୋଟେ ହନୁମାନ ପଇସା ଅଛି। ହଁ ବାବା। ସେମାନେ ବିକବାର ଲାଗି ଚାହୁଁଛନ୍। ହଁ ବାବା। ତମେ ଘିନି ପାରବ ତ? ଘିନି ପାରମି। ଆରେ ଘିନବ ଯେ କେତେ ପଇସାରେ ଘିନି ପାରବ? 15-20 ଲାଖ ତକ୍ ଦେଇ ପାରମି ମୁଇଁ। 20 ଲକ୍ଷ ଟଙ୍କା ଦେଇ ପାରବ ତାହେଲେ? 20 ଲକ୍ଷ ଦେଇ ପାରମି। ପକ୍କା? ପକ୍କା। ହେଲା, ଜାନଲ ତ? ଜୟ ଶ୍ରୀ ହନୁମାନ। ଜୟ ଶ୍ରୀ ହନୁମାନ। ବୁଝିଲ ଭାଇ? ଆଜ୍ଞା। ମୁଇଁ ଆମର ମାରୁତି ଭାଇର ଘର ଦେଖେଇଦେମି। ଆଜ୍ଞା। ପଇସା ଦିଆ ନିଆ କାରବାର ଯାହା କରବ କରବ। ହଁ। ମୁଇଁ ତ ହନୁମାନ ଭକ୍ତ, ମୁଇଁ ସବୁବେଲେ ଇଆଡ଼େ ରହିମି। ହଁ। ତମେ ଆଉ ମଝିରେ ମତେ ନାଇଁ ଇଏ କରବ। ଯେନ୍ଟା ଦରକାର ହେବା ମୁଇଁ ସାହାଯ୍ୟ କରମି, ମୋର ଆଡ଼ୁ ପୁରା ଆଶ୍ୱାସନା। ଠିକ। ହେଲା, ବୁଝି ପାରିଲ ତ? ହଁ। ଜୟ ଶ୍ରୀ ହନୁମାନ। ଜୟ ଶ୍ରୀ ହନୁମାନ। ହଁ, ହଁ, ହଁ। ଆଜ୍ଞା ନମସ୍କାର। ଆଜ୍ଞା ନମସ୍କାର। ନମସ୍କାର। ଚିହ୍ନି ନାଇଁ ପାରିଲେ ବୋଧେ? ନାଇଁ ତ। ସେ ହନୁମାନ ବାବା। ଓ ହଁ, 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 ସୋର ପଡଲା, ସୋର ପଡଲା। ହଁ। ସେ ସାମାନଟା ଆନିଛୁ। ଦେଖ, ସାମାନ ଦେଖ। ପୁରା ଅରିଜିନାଲ ହେ ଆଜ୍ଞା। ମାଲ ତ ବହୁତ ବଢ଼ିଆ ଅଛେ ଭାଇ। ତ ସାମାନଟା ନଉନ୍ ଆଜ୍ଞା, ପଇସାଟା ଦେଇ ଦଉନ୍। ପଇସାଟା? ଦେଖୁନ୍ ଭାଇ, ମୁଇଁ ତ ଚିହ୍ନି ନାଇଁ ପାରେ। ତ ଯେତେ ଅଛେ ଦେଇ ଦଉନ୍ ଆଜ୍ଞା, ଆପଣଙ୍କ ନ ଆମର ବିଶ୍ୱାସ ଅଛେ, ବାକିଟା ଆପଣ ପଛେ ଦେଇଦେବେ। ଦେଖୁନ୍ ଭାଇ, ଏଛିନ୍ ମୋର୍ ପାଖେ ଟଙ୍କାଟେ ବି ନାଇଁ ନ, ମୁଇଁ ଟଙ୍କାଟେ ବି ଦେଇ ନାଇଁ ପାରେ। ତ କେନ୍ତା କରମୁ ଆଜ୍ଞା ଆମେ? କେନ୍ତା କରମୁ ବେଲେ? ଠିକ୍ ଅଛେ, ମାନୁଛେଁ ଭାଇ, ମୁଇଁ ତମକୁ କହିଥିଲି ଯେ ମୁଇଁ ଘିନ୍ମି ବୋଲିକରି। ହେ ଟାଇମରେ ମୋର୍ ହାତେ ପଇସା ଥିଲା, ଫିଲହାଲ ମୋର୍ ହାତେ ଟଙ୍କାଟେ ନାଇନ, ମୁଇଁ ପୁରା ଡୁବି ଗଲିନ। ଆପଣଙ୍କ ଲାଗି ଘିନି ଆନଲୁ, ତ ଆମେ ବର୍ବାଦ ହେଇଗଲୁ ନା? ଅଲଗା କେନ୍ ପାର୍ଟି ବାଗକେ ଯାଉନ୍, କହିଥିଲି ଯେ ଜରୁରୀ ହେ ମୋର୍ ଘିନବାର୍ କାଏଁ। ଯାଉନ୍ ତ ଯାଉନ୍, ମୁଇଁ ଏଛେନ୍ ଘିନି ନାଇଁ ପାରେ, ମୋର୍ ବହୁତ ପ୍ରୋବ୍ଲେମ ଅଛେ ଭାଇ, ପୁରା ବର୍ବାଦ ହେଇଗଲିନ। ଯାଉନ୍, ମୋର୍ ମୁଡ୍ ଏଛେନ୍ ଟେନସନ୍ ନାଇଁ କର, ଯାଉନ୍। ହଁ, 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 ଠିକ୍ ଅଛେ। ହଁ, କେତେବେଲେ ଆନିଦେବ? ହଁ, ଓକେ, ଓକେ, ଓକେ। ହଁ, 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 ନିଶ୍ଚୟ। ହଁ, ହଁ। ବାବା, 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 ଆମେ ବର୍ବାଦ ହେଇଗଲୁ ପୁରା। ଆପଣଙ୍କର ଚକ୍କରରେ ପୁରା ବର୍ବାଦ ହେଇଗଲୁ। ମୋର୍ ଚକ୍କରରେ? ଜୟ ଶ୍ରୀ ହନୁମାନ। ଇଟା କାଣା କଥା କହୁଛ ବାବା ମାନେ? ଆପଣ ଆଉ ବାବା ରୂପ ଆମକୁ ନାଇଁ ଦେଖୁନ୍। ଆରେ ହେଇଛେ କାଣା? ଆରେ ଆପଣ ମାରୁତିକେ ଚିହ୍ନାଲେ ଆମକୁ। ହଁ। ଏଇ ଘିନବା ପଇସା ବୋଲିକରି। ଆମେ ତାର୍ ନିକେ ଯାଉଛୁ ବୋଲେ ସେ କହୁଛେ, ମୁଇଁ ଘିନି ନାଇଁ ପାରେ, ମୁଇଁ ବୁଡ଼ି ଯାଇଛେ। ଆରେ, ମୁଇଁ ହେତେବେଲେ ତ ଆପଣମାନଙ୍କୁ କହୁଥିଲି ଯେ ମୋର୍ ଭକ୍ତ ତମେ, ହନୁମାନ ଭକ୍ତ ତମେ ଓ, ହନୁମାନ ପଇସା କିଏ ବିକବା ସେଟା ତ ଦେଖେଇଦେଲି, କିଏ ଘିନବା ତାର ଘର ବି ଦେଖେଇଦେଲି, ମତେ ମଝି ନାଇଁ ପସାବ। ଯେନ୍ ପଇସା ଲକ୍ଷେ ଦେବାର କଥା ମୁଇଁ ଦେଲି, ଆର୍ ସେଟା ନେଇକିରି ତମେ ତାର୍ ନିକେ ଯିବ, କାହିଁକି ମୋର୍ ନିକେ ଆଉଛ? ମୁଇଁ ସାହାଯ୍ୟ କଲି ବୋଲି ତାମାନେ ମୁଇଁ ଦଣ୍ଡ ପାଇମି? ଆଶ୍ଚର୍ଯ୍ୟ ଏଇ ଦୁନିଆ। ଜୟ ଶ୍ରୀ ହନୁମାନ। ପୁରା ବୁଡ଼ି ଗଲୁ ନା ବାବା, ଆମର ଜମି ବାଡ଼ି ସବୁ ବିକି ଦେଲୁ। ହଁ, ମୁଇଁ ବି ତ ଲକ୍ଷେ ଟଙ୍କା ଦେଲି, ଘିନଲ ଗୋଟେ ହନୁମାନ ପଇସା, ଏଥିରେ ମୋର୍ କାଣା ଅଛି, ମୁଇଁ ନାଇଁ ବୁଝି ପାରବା। ତ ମାରୁତିକେ କହୁନ ଆପଣ, କମ ସେ କମ ସେ ଆମର ପଇସାଟା ଘିନବା। ମୁଇଁ ପୁରା ଅମଜେଇ ଦେଲି, ପଇସା ସେ ଘିନବା, 20 ଲକ୍ଷ ଟଙ୍କା, 15 ଲକ୍ଷ ଦେମି ବୋଇଲା ସେ। ଆଉ ମୋର୍ ଟେ କାଣା ହେଇଛି? ଚଲ, ଚଲ, ଚଲ ବାବା, ମୋର୍ ହାତେ କିଛି ନାଇଁ ନା। ତାର୍ ପାଖକେ ଯ, ସେ ଘିନବା ବେଲେ ଘିନବା, ନାଇଁ ଘିନବା ବେଲେ ନାଇଁ ଘିନବା, ହେଥି ମୁଇଁ କାଣା କରମି? ଜୟ ଶ୍ରୀ ହନୁମାନ, ମୋର୍ ଧ୍ୟାନର ସମୟ ହେଇଗଲାନ। ଇତିଲେ ମତେ ଡିଷ୍ଟର୍ବ ନାଇଁ କର, ପ୍ଲିଜ। ତମେ ଯ। ଆମକେ ଟିକେ ଦୟା କର ବାବା। କିଛି ଦୟା ନାଇଁ କରିପାରବେ, ତମେ ମାରୁତି ପାଖକେ ଯ। ପ୍ଲିଜ। ନାଇଁ, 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 ମୁଇଁ କିଛି ନାଇଁ କରିପାରେ। ଜୟ, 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 ଜୟ ଶ୍ରୀ ହନୁମାନ। ଇଟା ଗୁଟେ କାଣା କଥା? ପ୍ଲିଜ ହେଲ୍ପ କର ଦାଦା, ପ୍ଲିଜ ହେଲ୍ପ କର। ଆଚ୍ଛା, ତୁମେ ରାମ ସେବକ ନା? ଆହା, ମୁଇଁ ତୁମକୁ ଇହାଦେ ଟାକିଥିଲି। ଆଚ୍ଛା, ଶୁନ, ତୁମକୁ ଚିନ୍ତା କରବାର କିଛି ନାଇଁ। ମୋର୍ ସିଷ୍ଟର ସବୁ ମତେ ଫୋନ କରିକି ଖବର ଦେଇ ଦେଇଛେ। ମୁଇଁ ସେ ତାର ବହୁତ ବେହତରିନ ପ୍ଲାନଟେ କରିଛେ। ଆର୍ ତାର ଖବର ମିଲିଗଲାନ ମତେ, ନା ରେ? ହଁ, ଦାଦା। ଆଚ୍ଛା, ଠିକ୍ ଅଛେ। ଇହାଦେ ତୁମେ ମାନେ ବାହାର। ହେଁ? ମୁଇଁ ତୁମକୁ ଫେର ପଛେ ଭେଟମି, ଠିକ୍ ଅଛେ? ଚାଲ, ଠିକ୍ ଅଛେ, ଓକେ। ଯ ବାହାର, ହେଁ? ବାହାର, ବାହାର, ବାହାର। ଠିକ୍ ଅଛେ, ଠିକ୍ ଅଛେ। ଆରେ ବାବୁ। ହଁ ଦାଦା। ମୁଇଁ ଯେନ୍ ଚକ୍ରାନ୍ତ ଖେଲମି ଇହାଦେ, ହେଁ? ସେଟା ପଛେ ଜାନବେ। ଆରେ ମୋର୍ ନାଁ ହଉଛେ କାଣା ରେ ବାବୁ? ଶକ୍ତି ରେଡି ଦାଦା। ଆଚ୍ଛା, ଏକ୍ସକ୍ୟୁଜ ମି ସାର୍, ଆପଣଙ୍କନୁ ଗୁଟେ କାମଟେ ଥିଲା। କାଣା କାମ ଭାଇ? ମତେ ସେ ରାମ ଆଉ ଶ୍ୟାମର ଟିକେ ଆଡ୍ରେସ ଟିକେ ଦରକାର ଥିଲା ସାର୍। ରାମ ଶ୍ୟାମ କିଏ ମୁଇଁ ନାଇଁ ଜାନି। ସାର୍, ମୁଇଁ ଶୁଣିଥିଲି ତ କି ଆପଣଙ୍କର ସେମାନେ ବହୁତ ବଢ଼ିଆ ଶିଷ୍ୟ। ନା, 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 ମୋର କେହି ଶିଷ୍ୟ ଫିଷ୍ୟ ନାଇଁ ନା। ସାର୍, କଥା କାଣା କି ମୁଇଁ ଇହାଦେ କୋଲକାତା ନୁ ଆସୁଛେଁ, ଗୁଟେ ଡିଲ୍ଟେ ଥିଲା ତାକର ସାଙ୍ଗେ। ମାନେ ଡିଲ୍ ମାନେ? ମାନେ ମୁଇଁ ଶୁଣିଥିଲି, ହଁ। ସେମାନେ ହନୁମାନ ପଇସା ଗୁଟେ ପାଇଛନ୍, ମାନେ ରଖିଛନ୍। ଆଚ୍ଛା। ବୋଇଲେ ସେମାନଙ୍କର ସାଙ୍ଗେ ଡିଲ୍ ଥିଲା। ହଁ। 60-70 ଲକ୍ଷ ଟଙ୍କାରେ ମୋର ଡିଲ୍ଟେ ଅଛି। ଓହୋ, ଆଚ୍ଛା, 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 ଆଚ୍ଛା। ହଁ। ଆରେ, ସେମାନେ ତ ମୋର ପରମ ଭକ୍ତ। ସେ ରାମ ଶ୍ୟାମ କଥା କହୁଛ ତ? Yes, Yes, Yes. ହଁ, ମୋର ପରମ ଭକ୍ତ। ହଁ। ସେମାନେ ଭକ୍ତ। ଆଚ୍ଛା, ମୁଇଁ ଯାଉଛେ, ତାଙ୍କୁ ଡାକିକି ଆନମି। ନାଇଁ, ନାଇଁ ସାର୍, ଡାକବାର କିଛି ଦରକାର ନାଇଁ। ଆପଣ ସେମାନଙ୍କର ଆଡ୍ରେସ ଟିକେ ମତେ ଦେଇଦଉନ୍। କେତେ ସମଥିଙ୍ଗ 6-7 ହଜାର ଟଙ୍କା ଟିକେ ବାବୁ ବାହାର କରି ପକା। ନାଇଁ, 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 ସେମାନେ ମୋର ପ୍ରିୟ ଭକ୍ତ ହେ। ଆପଣ ଯେନ୍ କଥା କହିଲେ, ହଁ। ସେଟା ମୁଇଁ କରେଇ ପାରମି। ଓହୋ। ଆପଣ କାଣା 60-70 ଲାଖ ଧରିକି ଆଇଛନ୍? ସାର୍, କ୍ୟାଶ ଅଛେ ପୁରା ବ୍ୟାଗରେ। ବାବୁ, ଖୋଲି କରି ଦେଖିବୁ କେ? ନାଇଁ, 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 ଏ ବିଶ୍ୱାସ ତ ମୋର ଅଛି। ହଁ। ଆପଣ ପ୍ଲିଜ ବସୁନ୍। ଆଚ୍ଛା। ମୁଇଁ ସେମାନଙ୍କୁ ଡାକିକି ଆସୁଛି, ବସୁନ୍। ଆଚ୍ଛା, ଠିକ୍ ଅଛି। ବେଶୀ ସମୟ ନାଇଁ କର। ନାଇଁ, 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 ମୁଁ ପାଣି ଫାଣିର ବ୍ୟବସ୍ଥା କରୁଛେ। ଆପଣ ବସୁନ୍, ପ୍ଲିଜ, ପ୍ଲିଜ ବସୁନ୍। ମୁଁ ଡାକି ଆଣୁଛେ। ହଁ, ମୁଁ ଚାଲିଲି, ଇହାନି ଯାଉଛି। ଆମର ଅପରେସନ କାମୟାବ ହେବାର କେ ଯାଉଛେ। ହ୍ୟାଲୋ, ରାମ ସ୍ପିକିଂ। ହଁ, ହଁ, ହଁ। ଟାଉନର ମେନ୍ ସିଫ୍ଟ ଜାଗାରେ 3 ଏକର ଆମ ଲାଗି ତୁମେ ଘିନି ପକ। ପୁରା ମଜା ବୁଝି। କାଲି ଶ୍ୟାମ ନୁ ଆସିକି 20 ଲକ୍ଷ ଟଙ୍କା ତୁମେ ନେଇ ଯାଇପାର। ଓକେ। ଏ ଭାଇ, ଗୋଟେ ମିନିଟ। କାଲି 10 ବଜେ ମତେ ମିଟ୍ କର, ତୁମେ ପଇସା ନେଇଯାଅ। Okay, okay. ସେ ଯେନ୍ ମୋର ହନୁମାନ ପଇସା ଲାଗି ନାଇଁ ଆସିଥିଲ ଭାଇ? ହଁ, ହଁ। ସେଟା ମୁଇଁ ଘିନବାର ଲାଗି ଚାହୁଁଛେ ଇହାଦେ। ତ ମୁଇଁ ଲାଖେ ଦେଇଥିଲି, ତମେ ଲାଖେ ଦେଇଥିଲ, 2 ଲକ୍ଷ ହେଲା କି ନି? ହଁ। ମୁଇଁ 2.5 ଲକ୍ଷ ଟଙ୍କା ଦେଇକି ସେଟା ଘିନି ନେଉଛେ, ତମର ଅସୁବିଧା ସବୁ ଦୂର ହେଇଗଲା ବୋଲି ଭାବ। ପାଗଳ ହେଇଗଲା ନା ଦାଦା। କିନ୍ତୁ ସରି ଆଜ୍ଞା, 60 ଲକ୍ଷ ଟଙ୍କାରେ କୋଲକାତାରୁ କାଲି ପାର୍ଟି ଆସୁଛେ। ହଁ, ହଁ। ଆମେ ତାକେ ବିକମୁ। କିଏ ଆନିକି 60 ଲକ୍ଷ ଦେବା? ଆଚ୍ଛା ଛାଡ଼, 2.5 ଲକ୍ଷଟା 3 ଲକ୍ଷ ଦେଲି, ଫାଇନାଲ ଏଇଟା। ମୁଇଁ ଘିନି ନେଇଯିବାର ଲାଗି ଚାହୁଁଛେ, ତମର ଆର କୌଣସି ଅସୁବିଧା ନାଇଁ ହୁଏ। କିନ୍ତୁ ଗୁଟେ ସର୍ତ୍ତ ଅଛେ। ହଁ, କହ। ଯଦି ଆଜି ଏଛେନ୍ ବର୍ତ୍ତମାନ ଦେଇ ପାରବ, ଆମେ ଦେଇଦେମୁ। ଇହାଦିନେ ଚାଲ ତ, ଉଠ। ଇହାଦିନେ 3 ଲକ୍ଷ ନବ। ପକ୍କା ଦେବ? ହଁ, ପକ୍କା। ପକ୍କା? ପ୍ରମିସ, ଇହାଦିନେ ପ୍ରମିସ। ଚାଲ। ଚାଲ। ହଁ। ବାବାର ବଚନ କେବେ ଫେଲ ନାଇଁ। ଆମେ ଆସ, ଆସ, ଆସ। ଜୟ ଶ୍ରୀ ହନୁମାନ। 50 ଲାଖ। ଦିଲ୍ଲୀ, କୋଲକାତା, ସବୁଆଡ଼େ ବୁଲମି। କୋଲକାତାର ପାର୍ଟି ଆଇଛନ୍। ଆରେ, 50-60 ଲକ୍ଷ। ଏ ଆମର ବଜରଙ୍ଗୀ ବୋଧେ ଜଲଖିଆ କରି ନେଇଯିବା। ଏ ସେନୁ 3 ଲାଖରେ ଘିନି ଆନଲି, ମାତ୍ର ବିକିଦେମି 60 ଲାଖ। କୋଲକାତା, ଏ ବଜରଙ୍ଗୀ, ଏ ବଜରଙ୍ଗୀ, ଆ, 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 ଯାଉଛେ, ଯାଉଛେ। ତୋର କିଛି ଅସୁବିଧା ନାଇଁ ହୁଏ ରେ, ଆଉ ଚିନ୍ତା ନାଇଁ କର ତୁଇ। ଜୟ ଶ୍ରୀ ହନୁମାନ, ଜୟ ଶ୍ରୀ ହନୁମାନ। ଏ ଶୁନ ତ, ତାକୁ ଜଲଖିଆ ଫଲଖିଆ ଖୁଆଲୁ କି ନାଇଁ? ଚାହା ଜଲଖିଆ ସବୁ ଖିଲାଲି। ସବୁ ଖୁଆଲୁ? ଖୁସ ବି କରି ଦେଇଛି। ହେଁ? ଏ ଶୁନ ତ, ତ ତାହେଲେ ତାକୁ ଆମର ଏସି ରୁମରେ ରେଷ୍ଟ ନଉଛନ୍ ତ? ନାଇଁ ଆଜ୍ଞା। ଆଉ? ଖୁସ ହେଲେ। ହଁ। ବୋଲେ ପରେ ଭେଟଘାଟ ପଡବା। ହଁ। କଥା ବୋଲେ ଏଇଟା ଦେଇକି ଯାଇଛନ୍। ସେମାନେ କାଇଁ ଗଲେ? ଦେଇକିରି ଗଲେ। ଏଇଟା ବୋଲେ ବାବୁଙ୍କୁ ଦେଇଦବ। ମତେ ଦେଇଛନ୍ ଏଇଟା? ହଁ। ଆରେ, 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 ଆରେ। ସେମାନେ ନାଇଁ ନା? ନାଇଁ, ଗଲେ ନା, ଦେଇକି ଗଲେ। କହିଲେ, ଆଜ୍ଞାଙ୍କୁ ଦେଇଦେବ। ପ୍ରିୟ ହନୁମାନ ବାବା, ଆପଣ ଯେମିତି ଲୋକମାନଙ୍କୁ ଠକୁଛନ୍ତି, ସେଇଭଳିଆ ଆମେ ତମକୁ ଠକି ଚାଲିଗଲୁ। ଆପଣ ଲୋକମାନଙ୍କୁ ଯେଉଁ ଧୋକା ଦେଇଛନ୍ତି, ସେଇଭଳିଆ ଆମେ ଆପଣଙ୍କୁ ଧୋକା ଦେଇଦେଲୁ। 3 ଲକ୍ଷ ଟଙ୍କା ଧରି ଛୁ ଚମ୍ପଟ ମାରିଦେଲୁ।